ଆର୍ ଶୁଣ ଶୁଣ ଦୂତୀ କାଗୋ ଦେଇ କରି ମନ। କାଁ ହେଲା ଗୋ? ଆର୍ କଥାଟେ ପଚଉଛେଁ ମୁଇଁ, କହବ ରେ ଧନ। ଶୁଣ ଶୁଣ ଦୂତୀ କାଗୋ ଦେଇ କରି ମନ। କଥାଟେ ପଚଉଛେଁ ମୁଇଁ, କହବ ରେ ଧନ। ସଖା, ବାବୁରେ। କାଇଁ କଥା ଗୋ? ଯବ ଏନୁ ତ ନାଇଁ ଗଲେ, କାଣା ପଚରାମା ଜାନିଛ କାଁ? ଆର୍ ଦୂତୀ ବୋଲି କରି ନାମ କିଏ ଦେଇଥିଲା? ଦୂତୀ ବୋଲି କରି ନାମ କିଏ ଦେଇଥିଲା? କେଉଁ ଗ୍ରାମରେ ଜନ୍ମ ହେଲା ଗୋ ଛେଲା? ବାବୁ, ଦୂତୀ ବୋଲି କରି ନାଁ କେ ତମକେ ଦେଇଥିଲା? କେନ୍ ଗ୍ରାମରେ ଜନ୍ମ ହେଇଥିଲ? ମାତା ପିତାର ନାମ ତୁଣ୍ଡେ ଦେବୁ ଧରି। ସାଧୁ ସନ୍ତନ ଶୁଣି ଯିବେ ସତେ ତରି, ସାଧୁ ସନ୍ତ ଜନ ଯିବେ ସତେ ତରି। ଆଗୋ ବାବୁ। ବାବୁ। କେନ୍ତା ଇଟା ପଚରୁଛ ଗୋ? ବାବୁ, ଆମେ କେନ୍ତା କରି ବିଶ୍ୱାସ କର୍ମା ପ୍ରକୃତରେ ଏଇଟା ଆମର ଦୂତୀ ବୋଲିକରି? ଆରେ ଆମର ଦୂତୀ ହେଇଥିଲେ ବେଲେ କେତେବେଲୁ ଯାଇ ସାରିତେନ, ମାଇ ଘରକେ ଆନି ସାରିତେନ। ବୁଝଲୁ କି ନି? ତମେ ଯଦି ଦୂତୀ, ତମକେ ଦୂତୀ ବୋଲିକରି ନାଁ କେ ଦେଇଥିଲା? କେଉଁ ଗ୍ରାମରେ ଜନ୍ମ ହେଇଥିଲ? କେନ୍ କୁଲେ ଜନ୍ମ ହେଇଥିଲ? ତମର ମାତାଙ୍କର ନାଁ କାଏନା? ତମର ପିତାଙ୍କର ନାମ କାଏନା? ଆର୍ ଭି ଅଛି ତାଲବିରା। ହେଲେ ଗୁଟେ କଥା, ଇ ନିଜେ ବୋଲେ ଯେ ମତେ ଏତେ ପଚରି ଦେବ। କେନ୍ତା ହେବା? ତମର ଜାତି ବି କହବ, ତମର ଜାତି, ତମର ଜାତି। ନାଇଁ କାଁ? ଲୋକ୍ କାଁ ବୋଲବେ? ଆର୍ ପତିର ନାମ ତୋର ତୁଣ୍ଡେ ଦେବୁ ଧରି। କାଁ ବୋଇଲ? ତମର ସ୍ୱାମୀର ନାଁ କାଏନା? ମୋର୍ ସ୍ୱାମୀର ନାଁ ମୁଇଁ ଧରମି? କେନ୍ତା ହେବା? କଥା କହୁଛ ଏଇଟା ଗୋ। କେନ୍ତା ହେବା? ଦେଖ ତ, ତୁମର ମାନେ କି ମେଜି ଟୁକେଲ ହେନ୍ତା କହେ, ତାର୍ ନାଁ ନାଇଁ ଧର। ନାଇଁ ଧର, ଆଜି ଧରବାକେ ପଡ଼ବା ଇଠାନେ। ନାହେଲେ ଗୁରୁ ପଇସା ନାଇଁ ପଜେ, ନି ଧରଲେ। ଠିକ୍ ଅଛେ, ହେଲେ ଗୁରୁର ନାଁ ଧରିଦେମି, ହେଲା। ଆର୍ ସ୍ୱାମୀର ନାମ ତୋର ତୁଣ୍ଡେ ଦେବୁ ଧରି। ବାବୁ, ଗୁଟେ କଥା ବି ନା। କେ କଥା ଗୋ? ସଖା ହୋ, ଆର୍ ବିହା ହେଇଥିଲ କି ଗୋ ଥିଲ ରେ କୁଆଁରୀ? ସବୁ କହବାର୍। ହଁ, ହଁ। ଏ ବୁଆ। ବିହା ହେବାଟା। ଦେଖ ତ ବୁଆ, କେନ୍ତା ହଉଛନ୍ ଯେ ଦି ଜଣ। 2 ମାସ ନାଇଁ ଯେ ରାଣୀ ହେଲେ। ସତେ? ବେଲେ ବିଟ ପିଟା ହେଇଥିବେ। ଶାଢ଼ୀ ଦେଖିକରି ଜାନି ନି ପଡ଼ବାର୍ କେଁ? ସତେ? ବାବୁ, ସ୍ୱାମୀଙ୍କର ନାମ ତୋର ତୁଣ୍ଡେ ଦେବୁ ଧରି, ଆହା ତୁଣ୍ଡେ ଦେବୁ ଧରି। ଧର୍ମୀ। ବିହା ହେଇଥିଲ କି ନି ଥିଲ ଗୋ କୁଆଁରୀ, ବିହା ହେଇଥିଲ କି ନି ଥିଲ ଗୋ କୁଆଁରୀ। ଯେ ଗୁଟେ କଥା ଗୋ। ବାବୁ, ଆର୍ ଭି ଅଛେ ତାଲ ସଖା ହୋ। ବୋଉ, କାଣା ଅଛେ ତାଲି? ଆର୍ କାଣା ଅଛେ ବୋଲୁଛ? ସଖା, ଯଦି ତମେ ଦୂତୀ, ତମକେ ଦୂତୀ ବୋଲିକରି ନାଁ କିଏ ଦେଇଥିଲା? ହଁ, ହଁ। ତମେ କେଉଁ ଗ୍ରାମରେ ଜନ୍ମ ହେଇଥିଲ? ତମର ମାତା ପିତାଙ୍କର ନାମ କାଏନା? କହିଲା ଜରୁରୀ ହେ। ବିହା ହେଇଥିଲ କି ନି ହେଇଥାଇ? ଯଦି ବି ବିହା ହେଇଥିଲ, 2 ମାସ ନି ଗଲ, ରାଣୀ ହେଲ, ରାଣୀ ହେଲ, ଚୁରି କେନ୍ତା ପିନ୍ଧଲ, କେନ ଛୁଆ ପିଲା ପାଇଲ? ଆର୍ ଛୁଆ ପିଲା କେତେଟା ପାଇଥିଲ, ତାଙ୍କର ନାଁ ମାନେ କାଏଁ କାଏନା? ଆର୍ ଯଦି ବି ଖଟି ଯାଇଥିଲ, ତମର ଶାଶୁର ନାଁ କାଏନା, ଶ୍ୱଶୁରର ନାଁ କାଏନା, ତମର ନନ୍ଦର ନାଁ କାଏନା, ତମର ଦିଅରର ନାଁ କାଏନା? ଓ ସଖା, ହଁ, ହଁ। ଯଦି ବି ନ ଖଟଲେ, ହଏ, ହଏ। ଲୋକ୍ କହେସନ୍, ମୋର୍ ଆଡ଼ୁ ଗୁଟେ ଯିବା ଇହାଦେ। କାଣା ଯିବା? ଯଦି ତ ବିହା ହେଲେ 2 ମାସ ହେଲା ରାଣୀ ହେଲେ। ହଁ, ହଁ। ଏ ଯଦି ରାଣୀ ହେଲେ ଗୁଟେ ବିଧବା ସ୍ତ୍ରୀ କେନ ଛୁଆ ପାଇବା ଆଜ୍ଞା, ଭୂତି କରିକି ପାଇଲୁ କି କେନ ମଗାଲୁ? ବନେ କଥା ମାନେ ପଚରୁଛେ ବୋଲୁଥିବ ତ? କେନ୍ତା ହେବା? ବାବୁ, ଇ କଥା ଯଦି ନି ଜାନିଲେ ଖାତା ଡୁମି ବୁଝା ପଟ କରବୁ। ଆଗୋ, ବେଲେ ଇଟା କହେଲେ ଯେ ତୁମେ ବିଶ୍ୱାସ କହେଲେ ଯାକ ବିଶ୍ୱାସ କରମୁ। ର, ର ରେ ମାଖନୁ, ତୁମର ବି ପାଲି ଆଇବା। ସତେ। ତ ରାଣୀ ହେଇଛି, ଚୁରି କେନ୍ତା ପିନ୍ଧଲା, ଛୁଆ କେନ୍ତା ପାଇଲା? ହଁ, ପେଇଛେ ତ ଛୁଆ। ଦୁଇଟା ଛୁଆ ପେଇଛେ, କେନ୍ତା ହେଲା ଯେ? ଯେ ଗୁଟେ କଥା। ହଁ, ହଁ, ହଁ। ହେନ୍ତା ହେଲେ କହିଦେମି। କହ, କହ। ହେନ୍ତା ହେଲେ କହିଦଉଛେଁ। କହ ଗୋ। ମନ ଧ୍ୟାନ ଦେଇକରି ଶୁଣୁଥ ଗୋ। ଆଗୋ ଦୂତୀ, ମୋର୍ ମନ ଆର୍ ଧ୍ୟାନ ତମର୍ ଠାନେ ଏକା। ଠିକ୍ ଅଛି, ହେନ୍ତା ହେଲେ କହିଦଉଛେଁ। ଏଡ଼େ ସୁନ୍ଦର ସଜେଇ ହେଇ ଆସିଅଛେ ମୁଇଁ ଗୁରି। ଏଡ଼େ ସୁନ୍ଦର ସଜେଇ ହେଇ ଆସିଅଛେ ମୁଇଁ ଗୁରି। ଆଚ୍ଛା, ଆଚ୍ଛା। ମୋର୍ ଠାନେ କାର୍ ନଜର ଗଲା ରେ ପଡ଼ି? ପହଲା କରି ବାବୁରେ, ପହଲା କରି ଦୂତୀ ମୋର ପିନ୍ଧିଛେ ବିଧବା ଶାଢ଼ୀ। ଠିକ୍ କହିଲେ ଗୋ, ଠିକ୍ କହିଲେ। ଭଲାଟା ପିନ୍ଧିଛନ୍ ଯେ। ହଏ, ହଏ। ପହଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ। ଆରେ ପହଲା କରି, ପହଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ। କେଡ଼େ ସୁନ୍ଦର ସଜେଇ ହେଇ, କେଡ଼େ ସୁନ୍ଦର ସଜେଇ ହେଇ, କେଡ଼େ ସୁନ୍ଦର ସଜେଇ ହେଇ ପିନ୍ଧିଛେ ଶାଢ଼ୀ। ପହଲା କରି ଆଏଜ୍ ମୁଇଁ ପିନ୍ଧିଛେ ଶାଢ଼ୀ, ଶାଢ଼ୀ ଧରେଇ ହେଲା ପରେ ମୋର୍ ଗଲାନ ଚିରି। ପହଲା କରି ଆଏଜ୍ ମୁଇଁ ପିନ୍ଧିଛେ ଶାଢ଼ୀ, ଶାଢ଼ୀ ଧରେଇ ହେଲା ପରେ ମୋର୍ ହେଲାନ ଚିରି। କାଁ ବୋଲୁଛୁ ରେ ବାବୁ? କାଁ ବୋଲୁଛୁ ରେ? ଶୁନିଆ ହେଲା କେ? କାଣା? ହେଲା କେ ବୋଇଲି। ନାଇଁ, ନାଇଁ, ନାଇଁ। ବାବୁ, ଆମର୍ ଦୂତୀ ବଢ଼ିଆ ବୁଝୁଛନ୍, ନାଇଁ କାଁ ହୋ ଆଜ୍ଞା? ହାଁ? ଇ ପହେଲା କରି ପିନ୍ଧିଛେ ଶାଢ଼ୀ, ଶାଢ଼ୀ ଧଏଲା ମୋର୍ ପଇଁରିରେ ଧନ ଶାଢ଼ୀ ହେଲା ଚିରି। ଇଟା ପଚରେ ଦିନୁ ତମକେ। ଆର୍ କେନ୍ଟା ସେ ଗୋ? ମହାମନ ବୋଲେ ତମକେ, ହଁ? ହଁ। କାଣା ପଚରାଲା ଦୂତୀ, କାଣା ଉତ୍ତର ଦେଲା ଦେଖ। ବେଲେ ଇଟା ନାଇଁ ସେ। ଦୂତୀ କେନ ଜନମ ହେଲା ବୋଇଲୁ? ବେଲେ ହେଟା କେ? ହଁ। ହେନ୍ତା ହେଲେ କହି ଦଉଛେ ଗୋ ଅରିଜିନାଲଟା। ତମର ଛୁଆ ପିଲା ନା, ତମର ଘଇତା ନା ବୋଇଲୁ କେବ? ହଏ, ହଏ। ଘଇତା ନା। ଧରବ, ଆର୍ ଯଦି ବି ବିହା ହେଇଛ, ରାଣୀ ହେଲ, ଆର୍ ଛୁଆ କେନ ପାଇଲ? ହେଟା ସବୁ କହେମି। ସବୁ କହବ। ହଁ, ଯାହା ଜାନମି ତାହା କହେମି ରେ ବୁଆ, ମୋର୍ ମନକେ ଯାହା ଲାଗବା ତାହା କହେମି। ଯଦି ବି ରାଣୀ ହେଇଛ, ହଁ। ଇ ଚୁରି ଫେର୍ କେନ୍ତା ପିନ୍ଧିଛ? ଏ ବାଜା ଡିଜାଇନ ଲାଗି ପିନ୍ଧିଛେଁ। ମୋର୍ ମନକେ ଯିବା ବେଲେ ମୁଇଁ କହେମି ଅଧା, ଆଉ ନାଇଁ ତ ନି ବି କହେ। ଅଲବତ କହେବୁ ନା। ଯେ ହେନ୍ତା ହେଲେ କହି ଦଉଛେଁ ଗୋ। ହଁ। ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୂଜିଲ। ଶାରଦା ଅଟଇ ମୋହର ମାତା, ବିଶାଖା ଅଟଇ ମୋହର ପିତା, ଆର୍ ଭୈରବ ମୋହର ପତି। ବାବୁ, ଆଜି ପହେଲା ହେଇକରି ଦେଖୁଛେଁ ନା ଗୋ, ଇ ଗାଁକେ ଶିଖେଇ ଆଇଛ କା ତମର ଘଇତା ମାନଙ୍କର ନାଁ ଧର ବୋଲିକରି? ତୁମେ ତ କହେଲ ଗୋ। କାହାକେ ଶିଖେଇଛ? ହାଁ? କାହାକେ ଶିଖାମି ଯେ? ଇ ଗାଁ ଲୋକକେ ଶିଖେଇ ଆଇଛ? ନି ଶିଖାମି ଯେ, ନି ଶିଖାମି ଯେ, କେନ୍ତା ହେଲା ଯେ? ମୋର୍ ଘଇତା ନା ଭୈରବ, ଆଗୋ ଭୈରବ, ଏ ଭୈରବ, ଭାତ ଖାଇବୁ ଗାନି ରେ, ଏ ଭୈରବ, ତୋର୍ ଛୁଆକେ ଧରବୁ ଆରେ ଗା, ଶୁଆ ବୋଲସି ମୁଇଁ। ଅଜିତ ବୋଲ ତ। କିଏ ଗୋ, ଅଜିତ, କିଏ ଗା? ହେଲେ ଗୁଟେ କଥା। ହଁ, ହଁ। ବେଲେ କହିଦେଉଛେଁ। କହ, କହ। ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୂଜିଲ, ଶାରଦା ଅଟଇ ମୋହର ମାତା, ବିଶାଖା ଅଟଇ ମୋହର ପିତା, ଆର୍ ଭୈରବ ମୋହର ପତି। ହିଙ୍ଗୁଲା ଗ୍ରାମରେ ଜନ୍ମିଛେଁ ସେଠାରେ, ତୁମଠାରେ ଥାଉ ଭକ୍ତି। ଆଗୋ, ହଁ, ହଁ। ଦୂତୀ ବୋଲି ନାମ ଦେଲେ ରାଧିକା, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ଦୂତୀରେ ଗଣିତା, ଆର୍ ଉଦ୍ଧବ ଖଲ୍ୟକାର ଜନମ ହୋଇଲେ। ରହିଯା ଦୂତୀ। ଏଁ? ଉଦ୍ଧବ ଖଲ୍ୟକାର ଜନମ ହେଲେ। ହଁ। ଦୂତୀ କରି କରିଥିଲୁ କି କାହାର ଆଡ଼ୁ କି ତୋର କାଣା ପ୍ରମାଣ ଦେ। କୃଷ୍ଣ ହେବେ ମୋର ପତି ଗୋ ମାମୁଁ, କୃଷ୍ଣ ହେବେ ମୋର ପତି। ଦେଖ, ପୁଅ ମଜବୁତ ତୋର ପେନ୍ ହଉଛି, ଦେଖ। କାଣା ସେ ବୋଲେ, ଏମନକର ଆଡ଼ୁ ମତେ ଦୁଇଟା ପୁତ୍ର ଜନ୍ମ ହେଇଛନ୍, ଉଦ୍ଧବ ଖଲ୍ଲକର। ହଏ, ହଏ। ହଏ ରେ ଛତ ମୁହାଁ। ଆରେ ତୁମେ ନାଇଁ ଜାନବାର, ମତେ ପଚରଉଛ ଯେ। ଏ ସଖା ହୋ, ଆଗ ଯଦି ତମକୁ ଯୋଡ଼େ ଛୁଆ ବାବୁର ଆଡ଼ୁ ହେଲା। ହଏ, ହଏ। ଯେ ତମର ଭାବନା କେଲି କେନ କରିଥିଲ ଗୋ? ସେଇ ବୃନ୍ଦାବନ। ହେଲେ ଗୁଟେ କଥା ଗୋ, ହଁ, ହଁ। ଯେ ଶାଶ ଶ୍ୱଶୁରର ନା ଧରସନ୍ ଭେଲ ଯେ? ଚଲବା। ଚଲବା। ତମେ ମୁନୁଷର ନା ଧରଲନ ଆର୍ ଶାଶ ଶ୍ୱଶୁରକେ ଡରୁଛ? ହେନ୍ତା ହେଲେ କହି ଦଉଛେ, ନି କହବ। ହଁ। ହେଁ? ବାବୁ, ଗୁହୁ ଖାଅ ବୋଲେ ଗୁହୁ ଖାଇବୁ, ହେଁ? ଇଏ ହେନ୍ତା କେନ୍ତା ଖାତି ଗୋ? ଆଚ୍ଛା, କହିଦେଲେ କାଁ? ହେନ୍ତା ହେଲେ ମୋର୍ ଶାଶୁର ନା କେନା ଜାନଛ? କେନା? ବିନ୍ଦୁ ପ୍ରଭା, ବିନ୍ଦୁ ପ୍ରଭା। ହଁ। ଆର୍ ମୋର୍ ଶଶୁର ନା ହଉଛେ ଗୋବିନ୍ଦ ମଲର। ସତେ କେଁ? ଆର୍ ମୋର୍ ନନ୍ଦ ଯେନ୍ଟା ଅଛନ୍, ତାକର୍ ନା ହଉଛେ କଞ୍ଜାଇ। ଆର୍ ମୋର୍ ଦିଅର୍ ଗୁଟେ ଅଛନ୍, ତାକର୍ ନା ହଉଛେ ମାଧବ। ବୁଝଲ ତ? ସତେ କେଁ? ହେଲା ତ? ବାବୁ, ପ୍ରକୃତରେ ଏଇଟା ଆମର ଦୁତି। ଦେଖ ତୁମେ ଆମର ନାତୁକେ। ଏ ପିଲା। ଦୁତି, ଯଶୋଦା, ମତେ ସେ ମୋର ସୁନ୍ଦରୀ ମାଇ, ସେ ମୋର ରାଧା ଛଇଲି, ସେ ମୋର ଗୋପର ବାଲି, ସେ ମୋର ସୁନ୍ଦରୀ ଜହ୍ନକେ ଟିକେ ଆନିଦେବ। ନି ପାରେ ଯାଇ ଗୋ, ବୁଝି ନି ପାରବାର କେଁ? ରିସ୍ନି ହେଲେ ଯାଇକରି ଜାନବ କେଁ? ଜ୍ୟୋତି ଗୋ। ଦେଖ ତ ବା ମୁହଁ। ଥରେ ନ ଯାଅ ଗୋ। ଏ ମୁଇଁ ମରିଯିମି, ମରିଯିମି ଗୋ ଦୁତି ମୋହରା ଖାଇ। ମରିଗଲେ କାହାର ଯିବା, କାହାର ଯିବା? ସତ ନାଇଁ ପାରେ ରାଧା ମାଇ ଗୋ ଦୁତି ଜାନିଥା ତୁଇ। ହଁ ଗୋ, ବାବୁ ଗୁଲଗୁଲା। ମୁଇଁ ମରିଯିମି, ମରିଯିମି ଗୋ ଧନ ମୋହରା ଖାଇ। ଏନ୍ତା ନାଇଁ ହୋ ଗୋ ବାବୁ। ସତ ନାଇଁ ପାରେ ସେ ରାଧା ମାଇ ଗୋ ଧନ ଜାନିଥା ତୁଇ। ସତେ ଗୋ, ମରିଯିବ। ଆଗୋ ବିନା ଜିଣା ବଚନ ତାର। ହଁ, ହଁ। ବୟସ ଅଳପ ତାହାର ରେ। କେତେ? ରୂପ ଶୋଭା କି ମନୋହର। ହାୟ, ହାୟ। ଆରେ ସେ ମୂଲ୍ୟ ନିଧି ଗୋ। ଆଗୋ ବାବୁ, ହେନ୍ତା ନି ହୁଅ ଗୋ। ଆଗୋ ବାବୁ, ପେନ୍ ଆନ, ମୁଡ଼େ ଛୁବି ଦିଅ ବାବୁ, ମୁଡ଼ କିନ୍ଦରେଇ ଗଲାନ। ଗୁଲଗୁଲା, ଆହାରେ। ଏମନକର ମୁଡ଼େ ଟିକେ ଛୁବି ଦିଅ, ମୁଡ଼େ ଛୁବ। ଏ ବୁଆ, ଇ ପିଲା ଯେନ୍ତା ତୁମେ ହେନ୍ତା। ଦେଖ ତ ବୁଆ, ତୁମର ମୁଡ଼େ ବଲି, ଏମନକର ମୁଡ଼େ ଟିକେ। ଦେଖ ତ। ଏ ବୁଆ। ଆଗୋ ବାବୁ, ଉଠ, ସକାଲ ପେଲାନ। ସଖା। ବା, ମୁଇଁ ଇଟା ବୃନ୍ଦାବନ ଅଛେ। ଉଠ ଗୋ ବାବୁ, ଏନ୍ତା ଗୁଲଗୁଲା ନାଇଁ ହେବ ଗୋ। ଦୁତି ଗୋ। ହଁ। ଆରେ ସେ ମୂଲ୍ୟ ନିଧି ଗୋ ଗଢ଼ିଛେ କେନ୍ ବିଧି। ହାୟ, ହାୟ। ଆଗୋ ସେ ମୂଲ୍ୟ ନିଧି ଗୋ ଗଢ଼ିଛେ କେନ୍ ବିଧି। ଆର୍ ଦେଖି ମନ କୁଣ୍ଢିଏ ଫୁଲାଇ ଗୋ। ଆଗୋ ବାବୁ, ଏନ୍ତା ନି ହୁଅ, ଗୁଲଗୁଲା ଲାଗ୍ସି। ଦେଖି ଦେଲ ମନ କୁଣ୍ଢିଏ ଫୁଲାଇ। ଇଏ ବା ଭସେଇ ଦେଲା ରେ ବୁଆ। ଏ ମୁଇଁ ମରିଯିମି, ମରିଯିମି ଗୋ ଧନ ମୋହରା ଖାଇ। କେତେ ମେହେଜି ଗୁଟେ କଲେ ମରୁଛନ୍ ଯେ। ଏ ମୁଇଁ ମରିଯିମି, ମରିଯିମି ରେ ସୁନା ମୋହରା ଖାଇ, ଧନ ମୋହରା ଖାଇ। ନାଇଁ ମର ଗୋ ବାବୁ। ବୁଝେଇ ନାଇଁ ପାର ବୋଲେ ବୁଝି ନାଇଁ ପାରବାର କେଁ? ମୁଇଁ କାଥି ଲାଗି ଏନ୍ତା ହଉଛେ ଜାନିଛ କାଁ? କାଥି ଲାଗି ଏନ୍ତା ହଉଛ? ଆଗୋ ବିନା ଜିଣା ବଚନ ତାର। ବୟସ ଅଳପ ତାହାର ଗୋ। କେତେ? ହଉଥିବା 16-17। ବାବା, କାହିଁ କର ଗୋ? ମହିଳା କମିଶନ। ଆଗୋ ମା ମାନେ, ଚଲ ଥାନାକେ ଯିମା ରେ ବୁଆ। ଇ ଦେଖ ତ, ନାବାଲିକ ଝିଅକେ ଭଲ ପାଉଛେ ଯେ। ଇବା। ନାବାଲିକ ଝିଅ ଭଲ ପାଉଛୁ? 17-18 ବୟସ ତେ କିଏ ବିହା ନାଇଁ ହେବାର। ଅର୍ ତୁମେ ଭଲ ପାଇକରି ଆନିଦେବ ବୋଲଛେ, ମତେ ଜେଲ କରବ। ଏ ବୁଆ, ଜେଲ ଯିବୁ, ପୁଅ ଜେଲ ଯିବୁ। ବାବା। ତୋର ମାଏଁ କେତେ ହଉଛେ? 16 କି 17 ହଉଥିବା। ମହିଳା କମିଶନ। କେତେ କେତେ ଦେମୁ ବଲ, ଭୁର୍ତେଇ ଦେ ଟିକେ। 10-5 ନେବ ବଲ। ଆଇଁ? କେତେ, 10-20 ହଜାର? ହଁ। ଆଗୋ ବାବୁ, 10-20 ହଜାର ଦେବ ବେଲେ ସେ ଗାଁ ଟୁକେଲଟେ ଦେଖିଛେ। ନା ହୁଏ। ହେଟା କେ ମନ ଅଛି? ଆରେ ସେ ମୂଲ୍ୟ ନିଧି ଗୋ, ଧନ ଗଢ଼ିତେ କେନ୍ ବିହି। ଆର୍ ଦେଖିଦେଲା ମନକୁ ନିଏ ଭୁଲାଇ, ନିଏ ଭୁଲାଇ। ଦେଖିଦେଲା ମନକୁ ନିଏ ଭୁଲାଇ। ମୁଇଁ ମରି ଯିମି, ମରି ଯିମି ଗୋ, ଧନ ମୋହରା ଖାଇ, ସୁନା ମୋହରା ଖାଇ। ଦୁତି ଗୋ। ହଇ ଗୋ। ମୁଇଁ କାଁଥି ଲାଗି ଏତ୍କି ପାଗଲ ହଉଛେ ଜାନିଛ? କାଁଥି ଲାଗି ବାବୁ? ଆଗୋ କୁଚି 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 ତାର ବାଲ। ହଁ। ଦୁତି ଗୋ। ହଇ ଗୋ। ଆର୍ କୁଚି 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 ତାର ବାଲ। ହଁ, ହଁ। ଆଗୋ ଦୁତି। ହଇ ଗୋ। ଆର୍ କାନେ ଶୋଭା ତାର କାନ ଫୁଲ ରେ। ଗଲି ରେ ମା। କାଁ ହେଲା ଯେ? ମୋର୍ କି ଗୋଟେ ଦୁଷ୍ଟ ପିଲା ବୋ। କାଁ କନି ଯେ? ଓ ସକାଳେ କାନେ ଛିଡ଼ାବୁ କେ? କହି ଦଉଥିନି। ଏ ଘିଚିର୍ କହବୁ। କାନେ ଏନ୍ତା କର୍ଣ୍ଣ ଫୁଲଟେ ପିନ୍ଧିଥିଲେ ବୋଲି କହି ଦଉଥିନି ପିଲା। କହି ଦଉଥିଲ? ଯଦି କାନ ଛିଡ଼ି ଗଲା କି ନି? ହଁ। ଯେ ଆମର ପାଟିକା ସେଠି ପଇସା ନାଇଁ କମାଉଛୁ, ଅଚଲ ହେଇଯିବୁ। ଆଗୋ ହେନ୍ତା କାନ କେନ୍ତା ମୁଡ଼ସ ବୋଲଛେ? ସତେ କାଁ? ତୁମେ ଦେମି ନାକେ ମୁଡ଼ି। ସତେ? ବୋଲେ ସୋର ପାଇବ। ମୁଇଁ ନିଜେ ପାରେ ଯ। ତୁମେ କାନ ମୁଡ଼ି ଦେଲ ମାନେ କେ ମୁଇଁ ନିଜେ ନ। ଆଗୋ ଦୁତି। କାଁ ହେଲା ଗୋ? ଯଦି ତମେ ନାଇଁ ଯିବ, ହଁ, ହଁ। ମୁଇଁ ନେ ଜୀବନ ହାରି ଦେମି ଧନ। ହାରି ଦେବ। ମରିଯିବ। ଏ ତାର ଆଖିନେ କଜଳରେ କପାଲେ ସିନ୍ଦୁର। କାଣା, କାଣା? ଏ ତାର ଆଖିନେ କଜଳରେ ଦୁତି କପାଲେ ସିନ୍ଦୁର। ଅସ୍କଟିଆ, ତୁମେ ପୁରା ବିଲକୁଲ ଅସ୍କଟିଆ। କାଁ ହେଲା ଯେ? ବହୁତ ଖରାପ ଇନସାନ। ଏ କାଣା ହେଲା ଗୋ? କାଁ ହେଲା? ହଁ। ଆଖିନେ କଜଲ ଗୋ, କପାଲେ ସିନ୍ଦୁର। ଭଲ୍ ତ କହୁଛି, ସତ୍ କଥା। ଭଲ୍ କହୁଛନ୍। ଯେନ୍ଟା ଦେଖିଛୁ ହେଟା କହୁଛୁ। ଯାହାର କପାଲେ ସିନ୍ଦୁର ଥିଲେ, ସେ କାଣା କୁଆଁରୀ ଟୁକେଲେ? ହଁ। କୁଆଁରୀ ଟୁକେଲେ? କାଣା ସେ? ବିହା ହେଲା ମେହେଜି। ପରେ ଭେବା ମୁହାଁ। ବୁଝି ନି ପାରବାର୍ ଯେ। ତୁଇ ହେଲା ବିହାତି ମେହେଜିକେ ଭଲ୍ ପାଏତୁ ରେ। ଇ ବିହାତି ମେହେଜି ଭଲ୍ ପାଉଛେ ରେ ବୁଆ, ଘର୍ ଭସେଇ ଦେଲା ରେ ବୁଆ। କୁଆଁରୀ କୁଆଁରା ହେଇଥିଲେ ଚଲିଥିତା ରେ ବୁଆ, ତୁଇ ଫିର୍ ବିହା ହେଲାଟା ଫିର୍ ଭଲ୍ ପାଉଛୁ, ମରି ଯିବାଟେ ରେ ବୁଆ। ଏ ତାର ଆଖିନେ କଜଳରେ କପାଲେ ସିନ୍ଦୁର, ଆର୍ ବସି କୁଆଁରା ତାକେ ନୀତି ଭାଲଇ ଗୋ, ନୀତି ଭାଲଇ। ବୁଡ଼େଇ ଦେବ, ବୁଡ଼େଇ ଦେବ। ବସି କୁଆଁରା ତାକେ ନୀତି ଭାଲଇ। ଏ ମୁଇଁ ମରି ଯିମି, ମରି ଯିମି ଗୋ, ଧନ ମୋହରା ଖାଇ, ସୁନା ମୋହରା ଖାଇ। ଜାଣା ହେଲେ ହଉ, ଆନିଦେମି ବଏଲେ ଯାକୁ ଛାଡ଼ମି। ଆନିଦେମି ବଏଲେ ଯାକୁ ଛାଡ଼ମି। ଆନିଦେମି ବଏଲେ ଯାକୁ ଛାଡ଼ମି। ମୁଇଁ ନି ଯାଏ। ଆନିଦେଲେ ଯାକୁ ଛାଡ଼ବ। ଆନିଦେଲେ ଯାକୁ। ଇଏ ଆନିଦେଲେ ବଏଲେ ଛାଡ଼ବେ ଗୋ ମାମୁ। ଆଗୋ ବାବୁ। ହଁ। ହେନ୍ତା ହେଲେ ଯିମି ଗୋ। ସତେ? ହଁ, ହେନ୍ତା ହେଲେ ଯ। ଯ। ଆନିଦେବ ଯ। ବୁଆ, ଯିମି ଗୋ ବୋଲିଲେ ସତ୍ ହେଇଯିବ ତ। କେନ୍ତା? ନାଇଁ ଗୋ ବୁଆ, ମୁଇଁ ନାଇଁ ପାରେ ଯେ। କାଁ ହେଲା ଯେ? କାଁ ହେଲା ଯେ, ଅସୁବିଧା ଅଛେ। କାଁ ଅସୁବିଧା ଗୋ? କାଁ ଅସୁବିଧା ଅଛେ ବୋଲୁଛ? ହଁ। ଦେଖ ତ, ଗଞ୍ଜା ବଛରା ହେଇକରି ତୁମର ମେଏକେ ଭଲ ପାଉଛ। ଯେ କାଁ ହେଲା? ବିହା ହେଲା ମେଏକେ ଫିର ଭଲ ପାଉଛ। ଯେ ଫିର 17-18 ବୟସ ଅଛେ ସେ ବି ବୁରିକେ। ହଁ। ଆର୍ ମୁଇଁ କେନ୍ତା କରି ଯେ ଘରେ ଆନିଦେମି କହ ତ, ମାର୍ ଖୁଆବ କେଁ? କିଛି ନାଇଁ ହୁଏ ଗୋ। କିଛି ନାଇଁ ହୁଏ? ହଁ, ହଁ। ହେନ୍ତା ହେଲେ ଯିବାଟା ଯିମି। ହଁ। କଥାଟେ କହବ ବେଲେ, ମୁଇଁ ଯାଇକରି ଆନିଦେମି ମୋର୍ ମନକେ ଯିବା। କାଁ କଥା, କାଁ କଥା ଗୋ? କାଇଁ କଥା? ହଁ, ହଁ। କାଇଁ କଥା କହୁଛ ଗୋ ବେସରମିଆ? ଲାଜ ନାଇଁ କି ଇଜ୍ଜତ ନାଇଁ ତୁମର ମୁହେଁ ଯେ? ମୁଇଁ କାଁ କପଡ଼ା ନାଇଁ ପିନ୍ଧବାର ଭଲ୍? ଏ ପର ଲାଜ ନାଇଁ ନା ସରମିଆ। ଆଗୋ ବେସରମିଆ, କହିଦେମି ଯେ କହିଦେମି, ତୁମର କଲଜା କଣକଣି ଯିବା ସନେ ବାବା। ଫଟେ। ହଁ, ହଁ। ଇ ପ୍ରଶ୍ନ ଗୁଟେ ପଚାରିମି, ଏ କହିବୁ ଗୁଟେ ଗୁଟେ କରି। କାହ୍ନୁ ଗୋ ମୋର୍ କାହ୍ନୁ ଗୋ, କାହ୍ନୁ ଗୋ ମୋର୍ କାହ୍ନୁ ଗୋ। ରାଧାକେ ତ କହେସ ମାଇ, ହେଲେ ପ୍ରୀତି କଲ କାଇଁ? ଆର୍ ରାଧାକେ ତ କହେସ ମାଇ, ହେଲେ ପ୍ରୀତି କଲ କାଇଁ, ପ୍ରୀତି କଲ କାଇଁ? ଏ ତୁମର ମୁହେଁ ଟିକେ ନାଇଁ କହୁଛ ମାଇ, ଏ ତୁମର ଦିହେଁ ଟିକେ ସରମ ନାଇଁ କହୁଛ ମାଇ। ଭୁଲ ଗଜର ମାଖି କରି। ନାଇଁ ଗୋ। ହାଁ? ହେ ପ୍ରଶ୍ନ ମତେ କହେବେ ବୋଲଛେ। ହେ ପ୍ରଶ୍ନ ଗୁଟେ ପଚାରିମି। କହିବୁ ଗୁଟେ ଗୁଟେ କରି। ପ୍ରଶ୍ନ ଗୁଟେ ପଚାରିମି, କହିବୁ ଗୁଟେ ଗୁଟେ କରି। କାହ୍ନୁ ଗୋ, ମୋର୍ କାହ୍ନୁ ଗୋ, କାହ୍ନୁ ଗୋ, ମୋର୍ କାହ୍ନୁ ଗୋ। ରାଧାକେ ତ କହେସ ମାଇ, ପ୍ରୀତି କଲ କାଇଁ? ରାଧାକେ ତ କହେସ ମାଇ, ପ୍ରୀତି କଲ କାଇଁ, ପ୍ରୀତି କଲ କାଇଁ? ତୁମର ମୁହେଁ ଟିକେ, ମୁହେଁ ଟିକେ, ମୁହେଁ ଟିକେ, ତୁମର ମୁହେଁ ଟିକେ ଲାଜ ନାଇଁ କହୁଛ ମାଇ, ମୁହେଁ ଟିକେ ସରମ ନାଇଁ କହୁଛ ମାଇ, ତୁମର ମୁହେଁ ଟିକେ ଲାଜ ନାଇଁ କହୁଛ ମାଇ, ତୁମର ମୁହେଁ ଟିକେ ସରମ ନାଇଁ କହୁଛ, କହୁଛ, କହୁଛ ମାଇ। ମିସାଇଲ ଆନିଛେ କାଁ ବୋଲବୁ? ଇ କଥାଟା ମତେ ବୁଝେଇଦେବ ଗୋ ପିଲା। ବାବୁକେ କାଁ ବୋଇଲ ତମେ ପ୍ରଶ୍ନ ପଚରାଲ? କାଁ ବୋଇଲି? ହଁ। ଦେଖ ତ, ଭଞ୍ଜା ହେଇକରି ତାକର୍ ମାଇକେ ଭଲ ପାଉଛନ୍। ତୁମେ ଗୋଟେ ଜଗତ କର୍ତ୍ତା। ହଏ, ହଏ। ତମେ ଗୋଟେ ସୃଷ୍ଟିକର୍ତ୍ତା, ଦୁତି ଗୋଟେ ବଢିଆ ପ୍ରଶ୍ନଟେ ଆନିଛ। ହେଲେ ଗୁଟେ କଥା ଗୋ ବାବୁ। ତମେ ଗୋଟେ ଜଗତ କର୍ତ୍ତା ହେଇ ତମର ନିଜର ମାଇକେ ଭଲ ପାଇଲ। ତମକେ ଯିଏ କି ନିଦା ବିଷ୍ଣୁ, ଯିଏ କି ଲୋକ୍ ଯେ କରି ଭଞ୍ଜା ବଛରା, ତାକର୍ ମାଇ ଘରେ ରହେସନ୍, ଆର୍ ପାଠ ପଢସନ୍, ହେଲେ ଇ ବୁବୁରା ସେ ମାଇକେ ରଖବାର ପଣାରେ ଅଛନ୍। ତୋର ପଲଟିଆ ନି ହୁଏ ପୁଅ, ମୁଇଁ ଦୁତିର ପଲଟିଆ ନି। ସତେ? ଇଟା କାଁ କଥା ଦେଖତୁ ବୋ, ଆସ୍କଟିଆ କଥା। ରଖୁ ହେତେ ବୋ, କାକି ଶାଶୁରେ। ମାଇ ଭଞ୍ଜା ପିରତି କେନ୍ତା କରି ହେଲା? ଇ କଥାଟା ବୁଝେଇ ଦେବ ଗୋ। ଜେନା ଗୋ। ହଁ, ହଁ। ଶୁନ ତ। ଯେ କୃଷ୍ଣ ଭଗବାନ ତାଙ୍କର ମାଇକେ ଭଲ ପାଇଲେ ବୋଲି କାଣା ମାନବ ଲୋକମାନେ ବି ଭଲ ପାଇବେ? ହଏ, ମୁଇଁ ହେନ୍ତା ଭାବୁଛେଁ। ବାବୁ, କୃଷ୍ଣ ଭଗବାନ ଦୁଷ୍ଟକେ ଦଳନ କରି ପାରବେ, ଇ ସାଧା ଲୋକ କରି ପାରବେ କାଁ? ଆଜକାଲ ଚକୁ ଦେ ଭୁସ୍ ଭାସ୍ ଭୁସି ଦଉଛନ୍ ବା। ବାବୁ, କୃଷ୍ଣ ଭଗବାନ ନିର୍ଦ୍ଧନୀକେ ଧନ ଦେଇ ପାରବେ, ଆଜିକାଲି ଲୋକ ଦେଇ ପାରବେ? କୃଷ୍ଣ ଭଗବାନ କୋଟି କୋଟି ବସ୍ତ୍ର ଦେଇ ପାରବେ, ବସ୍ତ୍ର ଦେଇ ନି ପାରନ୍। ବାବୁ, ସଖା, କୃଷ୍ଣ ଭଗବାନ ଅପୁତ୍ରୀକେ ପୁତ୍ର ଦାନ କରି ପାରବେ, ଆଜିକାଲି ଲୋକ କରି ପାରବେ? ଯେ କୃଷ୍ଣ ଭଗବାନ ତାଙ୍କର ମାଇକେ ଭଲ ପାଇଲେ ବୋଲିକରି ଇନକେ ଶିଖେଇ ଆଲ କାଁ ବୋଲୁଛ ଆର୍ କହୁଛ? ନି କହେମି କେ, କହବ କି ନାଇଁ କହ? କହବ କି ନାଇଁ? ଯଦି କହବ ଅଟକିମି, ଆର୍ ନାଇଁ କହବେ ଆମେ ଘରକେ ଯାଇକରି ଗଲେ ଗଲେ ଦୁସନା ପଟା ଉଢ଼ମି ଶୀତ ମାସରେ ବୁଆ। ସକାଲେ ଫେର୍ ଉଠବାର ଅଛି। ସତେ କେଁ? ହଁ। ଯେ ତମର ଅପନେ ତ ଇନ ଅଛନ୍ ଗୋ। ଅପନେ ଥାଉ କି ନି ଥାଉ ବୁଆ, ତାର କେଁ? 12 ବଜେ ବି ଘରକେ ଯିବା। ସତେ? ହଁ। ବାବୁରେ, ହେନ୍ତା ହେଲା କହିଦେମା ସଖା, ଯେ ପ୍ରକୃତରେ ମାଇ ଭଞ୍ଜାଙ୍କର ପ୍ରୀତି କାଁ ହେଲା ଯେ ହେଇଥିଲା? ଆର୍ ତମେ ତ ରାଧାକେ ମାଇ ବୋଲୁଛ, ଆର୍ କେନ୍ତା କରି ଭଲ ପାଉଛ? ହଁ, ଏଇ କଥାଟା ବୁଝେଇ ଦିଅ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। ଆଗୋ ସେଠାରେ ରାଧା ଜନ୍ମିଥିଲେ ରାଇ ନାମରେ। ଆଚ୍ଛା। ଆଗୋ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମେ ପତି ପତ୍ନୀ ଜାଣ। ହଏ, ହଏ, ହଏ। ଦୂତି ଗୋ, ହଁ ଗୋ। ଇଟା ବ୍ରହ୍ମକଳ୍ପ ସତ୍ୟ ଯୁଗର କଥାଟି। ହଁ, ହଁ। ବୁଝିଲ କି ନି? ବୁଝିଲି। ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧା ରାଇ ନାମରେ ଜନ୍ମିଛନ୍ ଏବଂ କୃଷ୍ଣ ଭଗବାନ ଦାମୋଦର ରୂପରେ ଜନ୍ମିଛନ୍। ଜନ୍ମିଛନ୍। ହଁ, ହଁ। ବୋଲେ ସେ ଦୁଇଟା ପତି ପତ୍ନୀ। ହଁ, ହଁ। ହେଲେ ସେ ଯୁଗର ଶେଷରେ କାଣା ହଉଛି ଜାଣିଛୁ କାଁ? କାଣା ହେଲା? ଆଗୋ ସେ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲୁଛ? ଆଗୋ ସେ ଯୁଗର ଶେଷରେ ରାଇ କହୁଛନ୍ତି, ଦାମୋଦର, ଦାମୋଦର, ଦାମୋଦର ହେ ପ୍ରଭୁ ମତେ କିମ୍ପା ଠକି ଦେଲ, ମତେ କିମ୍ପା ଛନ୍ଦ କର, ମତେ କିମ୍ପା ଠକି ଦେଲ। ଦୂତୀ ଗୋ, ଏ ଗୋ। ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରେ, ହଁ, ହଁ। କାଣା ହେଇଛେ ଜାନିଛ କାଁ? କାଣା ହେଇଛେ ଗୋ? ରାଧାଙ୍କର ନାମ ସେନେ ରାଇ ଦେବୀ ହେଇଛେ, ଆର୍ ମୁଇଁ ସେନେ ଦାମୋଦର ରୂପରେ ଜନ୍ମିଛେଁ। ବୋଲେ ଦୁଇଟା? ସେହି ଯୁଗରେ ଆମେ ସ୍ୱାମୀ ସ୍ତ୍ରୀ ପତି ପତ୍ନୀ। ହେଲେ କାଁ ବୋଲୁଛନ୍ ଜାନିଛ କାଁ? କାଁ ବୋଇଲେ? ହେ ପ୍ରଭୁ, ଇ ଦୁନିଆର କେତେ କେତେ କଥା ମତେ ବୁଝେଇ କରି କହେଲ, ହେଲେ ଗୁଟେ କଥା ଛନ୍ଦ କରିଦେଇଛ ବୋଲୁଛନ୍। କାଇଁ କଥା ତୁମେ ଛନ୍ଦ କଲ ଯେ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ହଏ, ହଏ। ଆଗୋ ରାଧା କହିଲେ କ ଚୁରା ପିରତି। ଚୁରା ପିରତି? ହେ ପ୍ରଭୁ ଦାମୋଦର ଭଗବାନ, ହଁ, ହଁ। ଯେ ଚୁରା ପ୍ରୀତି କେନ୍ତା କରି ହେସି, ଇ କଥା ତ ମତେ ନାଇଁ କହେଲ। ନାଇଁ। ମୁଇଁ ତମର ସାଙ୍ଗେ ଚୁରା ପ୍ରୀତି କରବାର ଅଛି ବୋଲୁଛନ୍। ହେନ୍ତା କହିଲେ ବେଲେ ତୁମେ କେନ୍ତା କଲ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ରାଧା କହିଲେ କ ଚୁରା ପିରତି, କିମ୍ପା ନ କହିଲ ମତେ ଝଟତି ଗୋ, ମୋ ବୈରୀ ସଖୀ ଶୁଣ। ହାୟ, ହାୟ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। କାଁ ବୋଇଲ ଗୋ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ହଁ, ହଁ। ଯେ ଯାହାକେ ହାତ ଧରିକରି ବିବାହ ହେଇଥିସି, ଅଗ୍ନିକେ ସାକ୍ଷୀ ରଖିକରି ବିବାହ ହେଇଥିସି, ହଁ, ହଁ। ତାଙ୍କର ମଧ୍ୟରେ କେତେବେଲେ ଚୁରା ପ୍ରୀତି ନାଇଁ ହେଇପାରେ। ମାନେ ଲୁକି ଲୁକି କରି ପ୍ରେମ କରି ନାଇଁ ହୁଏ। ନାଇଁ ହୁଏ। ହଁ, ହଁ। ଯେନ୍ ଜାଗାରେ ମାନ୍ୟ ଟିକେ ଅରପଟିଆ ଥିସି, ମାନ୍ୟ ଟିକେ ଦୁସରା ହଉଥିବା, ହଁ, ହଁ। ଯେନ୍ତା ଅଲଗା ହଉଥିବା, ବାବୁ, ଯେତେ ଯେନ୍ତା କକାକେ ଝିଆରୀ, ମାଉସୀକେ ମଉସା ପୁଅ, ନନାକେ ଭଞ୍ଜା, ଆରୁ ମାଇକେ ଭଣଜା। ବେଲେ ସେଟା କହେସନ୍ ଚୁରା ପିରତି। ଲୁକି ଲୁକି କରି ପ୍ରେମ କରବାରଟା ସେଟାକେ ହଉଛେ ଚୁରା ପିରତି। ଇ ଯୁଗେ ତ ଆମେ ସ୍ୱାମୀ ସ୍ତ୍ରୀ ପତି ପତ୍ନୀ ହେଇଛୁଁ। ଆର୍ କେନ୍ତା କରି ମୁଇଁ ତମର ସାଙ୍ଗେ ଚୁରା ପ୍ରୀତି କରମି ବୋଲସନ୍? ନାଇଁ ପାର ବୋଇଲ। ହଏ। ବେଲେ କେନ୍ତା? ଆରେ ପୁଟକି ବେଙ୍ଗ କିଡ଼ିନା କିଡ଼ିନା। ପୁଟକି ବେଙ୍ଗ ରେ ମୋର ଭଟକି ନାକି ରେ ମୋର ପୁଟକି ଦାତି ରେ ମୋର କେରମା ଟୁଣି ରେ ମୋର ଢେଲି ଆଖି ରେ ମୋର ବରହା ଚଣି ରେ ମୋର ଭୁସ୍କି ବରହା ରେ ମୋର। ଆଉ କାହାକି? ଭଟକି ନାକି ରେ ମୋର। ବେଲେ ଏ ଥାଏ ଅନ୍ୟ ଠାରେ ଚୁରା ପ୍ରୀତି ଗୋ, ଅନ୍ୟ ଠାରେ ଚୁରା ପ୍ରୀତି ରେ, ଅନ୍ୟ ଠାରେ ଚୁରା ପ୍ରୀତି। ଦୁତି ଗୋ। କେରୁଆ ଆଖି ହେନ୍ତା ହେନ୍ତା ନି କହବ ବୋଲେ ମୁଇଁ ବିଲକୁଲ ନାଇଁ। ହେନ୍ତା ନାଇଁ କହେନ ଗୋ। ସୁନ୍ଦରୀ ମୁହିଁ, ଚପା ମୁହିଁ, ହଏ। ଗୁଲାପ ଫୁଲ ମୁହିଁ, ହଁ। ମାନେ ବହୁତ ସୁନ୍ଦର ମୁହିଁ ବୋଲବ। ସତେ? ହଁ, ହେନ୍ତା ବୋଲ। ହଏ, ହଏ। ବାବୁରେ, ଯେତେବେଲେ ତେଣୁ କରି ସେଇ ରାଇ ଦେବୀ ଖାନା ପିନା ନାଇଁ କଲେନ, ହେ ପ୍ରଭୁ ଦାମୋଦର ଭଗବାନ, ମୁଇଁ ତମର ସାଙ୍ଗେ ଚୁରା ପ୍ରୀତି କରବାର ଅଛେ, ହଁ, ମତେ ଚୁରା ପ୍ରୀତି ଦେଲେ ଦରକାର ବୋଇଲେ, ତାଙ୍କୁ ଗୁଟେ ମୁଇଁ ବରଟେ ଦେନି, କାଁ ବୋଲିକରି ଜାଣିଛ କାଁ? କାଁ ବୋଲିକରି ବରଦାନ ଦେଲ? କାଁ ବୋଲି ବର ଦେନି? ହଁ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇଁ ଭଣଜା। ଆଚ୍ଛା। ଦୁତି ଗୋ, ଏଥେନ୍ ତ ଇ ଯୁଗେ ନାଇଁ ହେଇପାରେ, ଏହି ବ୍ରହ୍ମକଳ୍ପ ସତ୍ୟ ଯୁଗରେ ନାଇଁ ହୁଏ। ଯେତେବେଲେ ସୁବାହୁ ଦ୍ୱାପର ଆସବା, ଆସବା। ସେହି ଯୁଗରେ ତମେ ରାଧା ରୂପରେ ଜନ୍ମିବ। ରାଧା ରୂପରେ? ଏବଂ ମୁଇଁ କୃଷ୍ଣ ରୂପରେ ଜନ୍ମିମି। ତାପରେ? ମୁଇଁ ତମକେ ମାଇ ବୋଲୁଥିମି, ଆଉ? ତମେ ମତେ ଭଞ୍ଜା ବୋଲୁଥିବ। ସେହି ଜାଗାରେ ଚୁରା ପ୍ରୀତି କର୍ମା ବୋଲିକରି କହିଥିଲେ। ଇଟା ସେ କଥା ବୋଲ। ହଁ, ହଁ, ହଁ। ହେଲେ କିହେ ବୁଝି ନାଇଁ ପାରୁਥੇ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନରେ ମାଇ ଭଣଜା, ଚୁରା ପ୍ରୀତି ହେବ ଅଣଜା। ଆଗୋ ଇ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାଣ। ଆଗୋ ଇ ଗୋପର ଲୋକ ସିନା ଜାଣିଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲିକରି। ପ୍ରକୃତରେ ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରୁ ଆମେ ହଉଛୁ ସ୍ୱାମୀ ସ୍ତ୍ରୀ। ଇ କଥାଟା ବୋଲ। ମେନ୍ଦି ମନୁଷ। ଓହୋ। ବାବୁ, ଆଗୋ ଇ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ହେଲେ ଆମେ ପତି ପତ୍ନୀ ଜାଣ। ଆଗୋ ତେଣୁ ମୋର ମନ ମାଇରେ ଶ୍ରଦ୍ଧା, ଆଗୋ ତେଣୁ ମୋର ମନ ମାଇରେ ଶ୍ରଦ୍ଧା। ହଁ, ହଁ। ଭଣ୍ଡେ ଅଧମ ବିପିନରେ ସଜନିଆ, ଭଣ୍ଡେ ଅଧମ ବିପିନ ଗୋ ସଜନିଆ, ତେଣୁ ମାଇ ଠାରେ ମନ, ତେଣୁ ମାଇ ଠାରେ ମନରେ ସଜନୀ, ଭଣ୍ଡେ ଅଧମ ବିପିନ। ତୁତି। ହଇ, କହ। ହେଲା ତ ଧନ, ଏଥେନ୍ ଯ, ମୋର୍ ମାଇକେ ଟିକେ ମତେ ଆନିଦେବ। ତୁମର ମାଇକେ ଆନିଦେମି? ହଁ।